ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। Welcome to my YouTube channel. ଆପଣମାନେ ମୋର୍ ଭିଡିଓକେ ଦେଖୁନ୍ ଆଉ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ତ ଇଟା ଦେଖୁନ୍, ନନୀର୍ ବାପା ହମକେ ନେଇ ଛାଡୁଛନ୍ କଲୁଙ୍ଗା ବସ୍ ଷ୍ଟାଣ୍ଡ। ଏଟା ଏଖେନ୍ ଫାଟକ୍ ପାର୍ ହେଇଗନୁ। ଏନେ ଏଟା ଏଖେନ୍ ଠିଆ ହେନୁ ବସ୍‌ର ଲାଗିନ୍। ବସ୍ ଗୁଟେ ଠିଆ ହେଇଥାଏ। ପ୍ରାଇଭେଟ୍ ବସ୍‌ଟା ଥିଲା ତ ସେନେ ଆମେ ନି ଗନୁ। ଏଟା ଗଭର୍ନମେଣ୍ଟ ବସ୍‌ରେ ଯାଉଛୁଁ। ବସ୍ ଭି ନି ପାଇନୁ କହ, ଆଉ ଗଭର୍ନମେଣ୍ଟ ବସ୍ ଲେଟ୍‌ରେ ଯିବା କହେଲେ ବେଲେ ଆମେ ଆଉ ଫେର୍ ବେଦବ୍ୟାସ ଯାକର୍ ତାର୍ ବାପା ନେଇ ଛାଡ଼ଲେ। ଆଉ ଏଟା ଆମେ ବସ୍ ପାଇଗନୁ, ଆଉ ହେନେ ଯାଉଛୁଁ। ତାପରେ ଆମକେ ଯେନ୍ ଜାଗାକେ ଆସବାର୍ ଥିଲା, ହେନେ ଆମେ ପହଞ୍ଚିଗନୁ। ଦେଖୁନ୍, ହନୁମାନ ବାଟିକା। ଆଉ ନନୀ ଟିକେ ଏନେ ବସିକି, ସେ ଗାଡ଼ି ଗୁଟେ ଥିସି କିନି, ସେ ଗାଡ଼ିଟା ତାର୍ ବାର୍ଥଡେ ଦିନ ମୁଇଁ ବସି ନି ପାରଲି କହୁଥିଲି ଯେ, ତ ଆଜି ବସାବି ଆଉ ଏ ଗାଡ଼ିରେ ଏଟା ଯିବା। ଆମେ କଥା ଲାଗୁଛୁଁ, ଗାଡ଼ି ଖାଲି ଭି ନି ଥାଇ ନା, ବେଲେ ଏଟା ଏନେ ପଠେଇଥିଲୁ କି ବସିଥିଲାନ ଯେ, ନି, ନି, ମକେ ଲାଗୁଛେ ବସିଥିଲାନ, ବୁଲିକରି ଯାଇଥିଲା। ଓହୋ, ହଁ, ହଁ, ହାଦେ ଆଉଛେ ଦେଖୁନ୍, ତାର୍ ମଉସିଟା ଭିଡିଓ ବନଉଛେ, ତାର୍ ପଛା ପଛା ରହିକିନା। ତ ଆପଣମାନେ ଭିଡିଓକେ ଦେଖୁନ୍ ଲାଷ୍ଟ ଯାକର୍। ଆମ ନନୀ ବହୁତ ଖୁସ୍ ଥିଲା। ତାପରେ ଆମେ ଆଉ ଗୁଟେ ଜାଗାକେ ଗନୁ, କେନ୍ ଜାଗାକେ ଗନୁ ହେଟା ଭି ଆପଣମାନକେ କହେବି। ଆଉ ଆମେ ହନୁମାନ ବାଟିକା ଆସ୍ଲୁ, ତାପରେ ତ୍ରିଶକ୍ତି ଧାମ ଭି ଟିକେ ଗନୁ। ଯେତେ ପାରଲି ହେତ୍କି ଟିକେ ଟିକେ କିନି ଭିଡିଓଟା ବନେଇ ପକେଇଛେଁ। ଆଉ ମୁଇଁ କିନି ଆଜ୍ ନି ଖାଇକିରା ଯାଇଥିଲି, ଖାଇକିରି ଯିସିଁ, ବାକି ଆଜ୍ ନା କିଛି ନି, ମିଠା ଗୁଟେ ଖାଲି ଖାଇକିରି ଯାଇଥିଲି। ତ ମକେ ନା ଚାଲିକେ ଯେ ମନ୍ ନି କରୁଥିଲା, ପୁରା କେନ୍ତା କେନ୍ତା ଲାଗୁଥିଲା। ହେଲେ ଭି ମୁଇଁ ଗଲି, ଦେଖୁନ୍, ବେଲେ କିନି ହେଲେ ବି ଭିଡିଓଟା ବନେଇ ପକାଲି ଆଉ ତ୍ରିଶକ୍ତି ଧାମ ଥିନି ବନେଇ। ତାପରେ ଏଟା ଆମେ ଆସିଗନୁ ସିଧା ହସ୍ପିଟାଲ ନିକେ। ହସ୍ପିଟାଲ ନିକେ ଆମର୍ ବାବୁକେ ଦେଖିକେ ଯେ, ଆମର୍ ଦାଦା ମାନଙ୍କର୍ ଗୁଟେ ବାବୁ ହେଇଛନ୍ ତ, ହେଲେ କିନି, ମାସେ ହେଲାନ ମେଡିକାଲ ଥି ଅଛନ୍, ବଡ଼ ଅପରେସନ୍, ଷ୍ଟିଚ୍‌ଟା ଖୁଲିଆ ହେଇଯାଇଥିଲା କିନି, ବେଲେ ଏଟା ଏନେ ରଖିଛନ୍। ଆଉ ଥରେ ପରେ ଷ୍ଟିଚ୍ କରଲେ, ଇଏ କରଲେ, ଆଉ କାଁ କହେବି, ଖୁଲି ହେଇଯାଇଥିଲା ହେଟା ଭଲ୍ କିନା। ତ ଇନେ ଏଖନ୍ ଚପଲ ଗିରା ଆମେ ରଖିଦେମୁ। ଆଉ ଚପଲ ଗିରା ଇନେ ରଖ୍ଲୁ କିନି, କାଏଁ କାଣ୍ଡଟା ହେଲା ଜାନିଛ ଆପଣମାନେ? ଯେବେ ବି ଆପଣମାନେ ଗଭର୍ନମେଣ୍ଟ ହସ୍ପିଟାଲ ଆସ୍ବେ ନା, ଭିତରେ ଢୁକବେ ହେଲେ କିନି ଗୁଟେ ପ୍ଲାଷ୍ଟିକ୍ ଏକ୍ସଟ୍ରା ଧରିଥିବେ, ପ୍ଲାଷ୍ଟିକ୍‌ରେ ଭରିକିନା ବେଗ୍ ଭିତରେ ଭରିବ, ଆଉ ଚପଲ ୟା ଜୁତାଟାକେ ପିନ୍ଧି ଇହାଦେ ଭରିକିନା ଢୁକବେ, ନି ହେଲେ ଗଲା ଚୋରି ହେଇଯିବା କହିକିନା ଆପଣମାନେ ଭାବବେ। ତ ଆମେ ଜାନିଥିଲୁ, ହେଲେ ଭି କୁନାଥି ଗୁଟେ ରଖ୍ଲୁ, ମୋର୍ ବହେନ୍ ରଖ୍ଲା, ତାର୍ ଉପରେ ନନୀର ଜୁତାଟାକେ ରଖ୍ଲି, ତାପରେ ମୋର୍ ଚପଲଟା, ତାପରେ ଆଉ ଗୁଟେ ମୋର୍ ବହେନ୍, ମୋର୍ ଝିଅର୍ ବେଟି, ଯେନ୍ଟା ହେଟା ଫେର୍ ରଖ୍ଲୁ ହେଁ। ହେଲେ ଭି ଦେଖ, ନୂଆ ଜୁତାଟା ନେଇଗଲେ। ଏତ୍କି ଚୁର୍ହା ନି ଥିବାର୍ କଥା। କେନ୍ ଲୋକ୍ କେ ନି ପୁରୁଥାଇ ଯେ ପତା ନି ରେ ବୁଆ। ଆଉ ଯେନ୍ ଲୋକଟା ନେଇଛେ କିନି ହେ ଜୁତାଟା ନା, ବେଶୀ ଦିନ୍ ତାଙ୍କର୍ ନେ ନି ଖଟେ। ଦେଖବୁ ରେ ବୁଆ, ଭଗବାନ୍ କରୁ ହେ ଜୁତାଟାକେ ନା କୁକୁର୍ ନେଇଯାଉ ଆଉ ଚାବିକିରି ଗୁଣ୍ଡା କରିଦଉ। ମତେ ନା ବହୁତ ରାଗ୍ ଲାଗ୍ସି। ତାପରେ ଆମେ ଭାବ୍ଲୁ ଲିଫ୍ଟ ବାଟେ ନି ଯାଉଁ, କେହି ନି ଯିବାର୍ ବେଲେ କିନି କେନ୍ତା ଯିମୁ କହ ତ? ବେଲେ କିନି ଏଟା ସିଢ଼ି ବାଟେ ଚଢ଼୍ଲୁ। ତାପରେ ଆଉ ଗୁଟେ ସିଢ଼ି, ପୁରା ପାଞ୍ଚ ମହଲା ମୁଇଁ ସିଢ଼ି ଚଢ଼ିଛେଁ। ତ ହସ୍ବେ ଆପଣମାନେ। ତାପରେ ଏଟା ଉତରବାର୍ ବେଲର୍ ହାଏ, ଏ ବାଟେ ଉତରମା ହେଲେ ଥକା ନି ଲାଗେ କହେଲୁ, ଏ ବାଟେ ଟାକା ଉତରନୁ, ଆଉ ବାବୁକେ ଫେର୍ ଦେଖାଲୁ। ତାପରେ ଏଟା ଦେଖୁନ୍, ହସ୍ପିଟାଲ ନୁ ଏନେ ବାହାରି ଗନୁ, ନନୀକେ ଖାଲି ପାଦେ ଆନ୍ଲୁ, ପାଖରି କିରି ଆନ୍ଲୁ, ଆଉ କାଁ କରମୁ କହୁନ୍? ଏତ୍କି ଭି ନି ଥିବାର୍ କଥା, କେନ୍ ଲୋକଟା ଚୁରେଇକିରି ନେଇଗଲା ଯେ ବୁଆ, ସଥେନ ହେ ଲୋକକେ ନା, କି ହେ ମାଇଝିଟା କିନି ତାର୍ ଛୁଆକେ ପିନ୍ଧେଇଥିବା, ତାକେ ଭଲ୍ ହି ଲାଗୁଥିବା ନୂଆଟା। ଛାଡ଼, ଗୁସ୍ସା କରଲେ ଭି କାଁ କର୍ମା ନା, ଏନ୍ତା ହାଲତରେ ଫେର୍ ଗୁସ୍ସାଟା ଭଲ୍ ନୁହେଁ। ତ ଏଟା ଦେଖୁନ୍, ଆଗେ କିନି ଏନ୍ତା ନି ଥାଇ, ମୁଇଁ ତ ଗଭର୍ନମେଣ୍ଟ ହସ୍ପିଟାଲ ଆପଣମାନକେ ଦେଖେଇଥିଲି। ତ ହେଲେ ଭି ଆଉ ଟିକେ ଦେଖେଇ ଦଉଛେଁ, ଦେଖୁନ୍। ଆଉ ଆମର୍ ବାବୁର ଫଟୋଟାକେ ଭି ମାନେ ବିଚ୍ରେ ଗୁଟେ ଦେଇଦେବି ହେଲା। ତାପରେ କିନି ଯେନ୍ତା ବସ୍ ଷ୍ଟାଣ୍ଡ ପହଞ୍ଚିଲୁ STI, ହେନ୍ତା ନ ଆମକେ ଆଉ ଗଭର୍ନମେଣ୍ଟ ବସ୍ ମିଲିଗଲା। ତ ଏଟା ରିଟର୍ନ ହେଉଛୁଁ ଘର୍, ତାର୍ ମଉସି ଆଉ ନନୀ ଦେଖ। ଏଟା ଦେଖୁନ୍, ରିଟର୍ନ ହଉଛୁଁ। ତାପରେ ଆପଣମାନକେ ମୁଇଁ ଦେଖାବି ଏନେ ପାନ୍‌ପୋଷ୍ ପୁଲିଆ, ଏଟା ଆମେ ପାନ୍‌ପୋଷ୍ ପହଞ୍ଚିବାର୍ ବାଲା ଅଛୁଁ।